ହ୍ୟାଲୋ, ହାଏ, ନମସ୍କାର। ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆଜି ଆସୁନ୍ ପୁରୀ ସମୁଦ୍ର ଖଣି ବୁଲମା। ଆମର୍ ପୁରୀ ହୋଟେଲ ସାମ୍ନାରେ ଯେନ୍ଟା ଅଛେ, ବହୁତ ସୁନ୍ଦର ଆମର୍ ପୁରୀ ସି ବିଚ୍। ବହୁତ ଟୁରିଷ୍ଟ ଆସିଛନ୍। ଆଉ ପାଗଟା ପୁରା କ୍ଲାଉଡି ଅଛେ, ମେଘୁଆ ଅଛେ। ଆଉ ଟାଉନ୍ ଭିତରେ ବହୁତ ଗରମ ଲାଗୁଥିଲା, ଗୁଲଗୁଲି ହଉଥିଲା, କିନ୍ତୁ ଏଠାନେ ବହୁତ ବଢ଼ିଆ ଲାଗୁଛେ, ବହୁତ ବଢ଼ିଆ ପରିବେଶ। ସମସ୍ତଙ୍କୁ ଅନୁରୋଧ, ଯେନ୍ମାନେ ବି ସମୁଦ୍ର ଖଣିକେ ବୁଲି ଆସୁଛନ୍, ସମୁଦ୍ରରେ ଗାଧଲା ବେଲକେ ପୁରା କେୟାରଫୁଲି ଯିବେ ଆସବେ। ଆଉ ଟୁରିଷ୍ଟ ମାନଙ୍କର ସେଫ୍ଟି ଲାଗି କୋଷ୍ଟ ଗାର୍ଡ ମାନେ ସବୁଆଡ଼େ ଅଛନ୍। ଫିର୍ ବି prevention is better than cure। ଆପଣମାନଙ୍କର ସୁରକ୍ଷା ଆପଣମାନଙ୍କର ହାତେ। ଦେଖୁନ୍, ଆମର୍ ସମୁଦ୍ର ଖଣିରେ ଆପଣମାନେ କ୍ୟାମେଲ୍ ରାଇଡିଂ, ତାରପରେ ବହୁତ ଜାଗାରେ ହର୍ସ ରାଇଡିଂର ମଜା ନେଇ ପାରବେ। ଆଉ ଏଇ ଜାଗାରେ ଆମର୍ ଘରର୍ ଲାଗି ୟୁଜଫୁଲ୍ ଜିନିଷ୍ ମାନେ ବି ବିକ୍ରି ହଉଛେ। ତାର୍ ବାହାରେ ଛୋଟ ଛୋଟ ଛୁଆମାନଙ୍କର ଲାଗି ଖେଲନା, ଏନ୍ତା ସବୁ ଜିନିଷ ମାନେ ମିଲୁଛେ। ଆପଣମାନେ ବୁଲବାର୍ ସାଙ୍ଗେ ସାଙ୍ଗେ ସବୁ କରିପାରବେ। ଆଉ ଖାନା ପିନା ତ ସମୁଦ୍ର ଖଣିଟା ବହୁତ ଟେଷ୍ଟ। ଆମର୍ ସି ଫୁଡ୍ ମାନେ ଯେନ୍ ଅଛେ, ଝାଲମୁଢ଼ି ହେଲା, ଝାଲମୁଢ଼ି ବି ବହୁତ ବଢ଼ିଆ ଇନ ଲାଗ୍ସି। ପଇଡ଼ର୍ ବି ମଜା ନଉନ୍। ବଟ୍ ସବୁବେଲେ ବି କେୟାରଫୁଲ୍, ବଡ଼ ବଡ଼ ତରଙ୍ଗକେ, ବଡ଼ ବଡ଼ ଢେଉକେ। ଗାଧଲା ବେଲକେ ସବୁବେଲେ ଆମର୍ କୋଷ୍ଟ ଗାର୍ଡ ମାନଙ୍କର ତାଙ୍କର୍ ଗାଇଡ୍‌ରେ ଯାଉନ୍। ସି ଫୁଡ୍‌ର ମଜା ନେବାର୍ ସାଙ୍ଗେ ସାଙ୍ଗେ ଆମର୍ ଜାଗାରେ ଯେନ୍ଟା କି ପୂଜା ପାଠରେ ଲାଗ୍ସି, ସେ ଜିନିଷ ମାନେ ବି, ଶଙ୍ଖ ହେଲା, ବିଭିନ୍ନ ପ୍ରକାର ମୂର୍ତ୍ତି ହେଲା, ଆମର୍ ଯେନ୍ଟା କି ସମୁଦ୍ରନୁ ଆଏସି, ମାନେ ସାମୁଦ୍ରିକ ଉତ୍ପାଦିତ ବହୁତଟେ ଜିନିଷ ଏଠାନେ ବିକ୍ରି ହେସି। ଆପଣମାନେ ମଜା ସେ ସପିଂ କରିପାରବେ। ଦେଖୁନ୍, ବିରାଟ ବିରାଟ ଢେଉମାନେ ଆସୁଛେ। ଆଉ ସମସ୍ତେ, ବହୁତ ଲୋକ ବେଫିକର ଗାଧୁଛନ୍। Thanks for watching.